ନମସ୍ତେ, ଆପଣମାନେ କେନ୍ତା ଅଛନ୍? ଆମେ ବି ବହୁତ ବଢ଼ିଆ ଅଛୁଁ। ଆଉ ଆଜି କେନ୍କେ ଯିମି, କାଣା କରମି, ଆପଣମାନକେ ସବୁ ଭିଡ଼ିଓରେ ଦେଖାମି। ଆଉ ବେଶୀ ଲେଟ୍ ନାଇଁ କରୁନ, ଭିଡ଼ିଓକେ ଏଇନୁ ଷ୍ଟାର୍ଟ କରିଦେମା। ଆଉ ଆମେ ବାହାରି ପଡ଼ଲୁନ ଡ୍ୟୁଟି। ଝିଅ ମତେ ଅଟୋ ଷ୍ଟାଣ୍ଡକେ ଛାଡ଼ି ଯାଉଛେ। ଅଟୋରେ ଯିମି ତ ଆଜି। କନକ ଦିଦି ଯାଉଛନ୍ ଆଗେ ଆଗେ ଏଟା। ଦେଖୁଁ କେତେ ଟାଇମ୍ ଲାଗୁଛେ ଇନ ଯେ, ପହଞ୍ଚି ତ ଆସ୍ଲା। କାମ୍ ସାରିଦେଲୁଁ ଜଲ୍ଦି ଜଲ୍ଦି ଆଉ ବାହାରି ପଡ଼ଲୁଁ। ଖରା ତ ବହୁତ ହଉଛେ ଇଆଡ଼େ। ଅଟୋ ଉଟା ମିଲବା କି ନି ଯେ କେଜାନେ ଫେର୍। ଏଟା ଘାଟି ଏରିଆ ତ ବୋଲେ କିଛି ଗାଡ଼ି ମଟର ନାଇଁ ଯାଏ। ଗୁଟେ ଟାଇମ୍କେ ଯିବା ଖାଲି ସକାଳ ଟାଇମ୍କେ, ଆଉ ନାଇଁ ଯାଏନ ଗାଡ଼ି। ଯୁଗବ ଯୁଗବ ଯଦି ଥିବା ବୋଲେ ଭଡ଼ା କରବ, ନାଇଁ ତ ଯୁଗିଥିବ, ଯେତେବେଲେ ଯିବ ସେତେବେଲେ ଲୋକ୍ ଯାଇପାରବ। ଏନେ ଯୁଗିଛୁଁ ଅଟୋକେ, କେନ୍ତା ଗୁଟେ ଆସ୍ବା ବୋଲିକିରି। ଏତେ ଖରା ଅଛେ, ରହି ନାଇଁ ହେବାର୍ ନାରୁ। ମିଲଲା ଅଟୋ ଗୁଟେ ଏଟା। ତାକେ ଭଡ଼ାରେ ନେ ହେଲେ ବଏଲୁଁ ଯେ ଏଟା ହଁ କହେଲା। ନାଇଁ ତ ଅଟୋ ତ ଇହାଦେ ଆଉ ନାଇଁ ଯାଏନ ସିଆଡ଼କେ ବୋଲିକିରି ମନା କରୁଥିଲା। ସିନ୍ ଦେଖୁନ୍ କେତେ ବଢ଼ିଆ ଅଛେ, ପୁରା କାହାକେ ଏନ୍ତା ଜାଗା ପସନ୍ଦ ଯେ କମେଣ୍ଟ କରିକିନା ଜଣାବ। କେତେ ବଢ଼ିଆ ଦେଖାଯାଉଛେ ଦେଖ।